ହାଏ, ନମସ୍କାର, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଉ ଆଏଜକା ହଉଛେ ମଣ୍ଡେ, କାଏଲକା ସଣ୍ଡେ ଥିଲା। ଆଉ ମୁଇଁ ମଣ୍ଡେ ହିଁ କହେସିଁ, ଦିନଟା ମୁଇଁ ନାଇଁ କହେଁ। ଆମର୍ ଓଡ଼ିଆରେ ଯେନ୍ ଦିନ୍ ଏ, ହେ ଦିନ୍ ଥି ଆମର୍ ଘରର୍ ଜଣକର୍ ନାଁ ଯାଏସି, ତ ମୁଇଁ ହେ ଦିନ୍ ନାଇଁ କହେଁ। ତ ହେଥିର୍ ଲାଗି ମୁଇଁ କହୁଛେଁ ଆଏଜ୍ ମଣ୍ଡେ ଆଏ। ଆଉ ମଣ୍ଡେ ଆଏ, ତ ଆଏଜ୍ ସକାଲୁ ମୁଇଁ ଯେ ଆଏଜ୍ କେତେ 5, 5:30, 5 ବଜେ ମୁଇଁ ଆଏଜ୍ ଉଠି ଯାଇଥିଲିନ, ଆଉ ସବୁ କାମ୍ ମୋର୍ କରି ସାରିଦେଲିନ, ପୂଜା ପୂଜି ବି କରିଦେଲିନ। ଆଉ ଆଏଜ୍ ମୁଡ୍ ଟିକେ ଛଡ଼େଇଛେଁ, ଆଏଜ୍ ମଣ୍ଡେ ଆଏ ନା, ତ ମୁଡ୍ ଟିକେ ଛଡ଼େଇଛେଁ। ତ ପୂଜା ପୂଜି ବି କରି ସାରିଦେଲିନ। ଆଉ ମୁଇଁ ବନଉଛେଁ ଇଟା ସିମେଇ ଅମୁଲ ଗୁରସ୍ ଦେଇକରି। ତ ପହେଲା କରେଇ ତତେଇ ଦେମି, ତାପରେ ହେଥି ଘି ଟିକେ ଦେଇଦେମି। ତାର୍ ପରେ ଇଟା ଦୁଇ ପକେଟ୍ ସିମେଇ ଥିଲା, ତ ମୁଇଁ ଏତ୍କି ବନେଇଦେସି। ତିନ୍ ଜଣ ଆମେ ଖାଇ ପକାମୁ। ଟିକେ ଲାଲ୍ ଲାଲ୍ କରି ଏନ୍ତା ଭାଜିଦେମି ସିମେଇକେ। ତାର୍ ପରେ ମୁଇଁ ଗରମ୍ ପାଏନ୍ ଥି ଅମୁଲକେ, ଗୁଟେ ପକେଟ୍ ଅମୁଲକେ ଗୁଲି କରି ରଖିଛେଁ, ତ ହେତାକେ ଇଥି ଡାଲିଦେମି ତାର୍ ଉପରେ। ତ ଆଦେ ସେ ଅମୁଲ ଗୁଲି କରି ରଖିଛେଁ। ଗରମ୍ ପାଏନ୍ ଥି ଆଘ ଗୁଲଲେ ନା ଅମୁଲ ଗୁରସ୍ ବାଗିର୍ ହେସି। ତ ମୁଇଁ ଏଛିନ୍କା ଇଟାକେ ଡାଲିଦେମି ଆଉ ନୁନ୍ ଟିକେ ଲଗେଇଦେମି। ନୁନ୍ ଟିକେ ଲଗାଲେ ଟେଷ୍ଟ ବଢ଼ି ଯାଏସି। ଆଉ ଚିନି ଟିକେ ବି ଦେଇଦେମି। ହେଇଗଲା ମୋର୍ ସିମେଇ। ତ ମୁଇଁ ମହାଦେବ୍ ଘରକୁ ଦେଇଦେସି। ଆଉ ଆପଣମାନେ କାଲି ଆମେ ଯେନ୍ ଭି ଯାଇଥିଲୁଁ ବୁଲି, ହେଥିର୍ ଭିଡିଓ ଦେଖୁନ୍, ଇଥି ଆଡ୍ କରିଦେଇଛେଁ। ଆଉ ମୁଇଁ ତ ଏଛିନ୍ 5:30 ହେଲାନ, ଆଉ ଆମେ ଇଟା ବାହାରିଛୁଁ ବୁଲି। ତ ଚାଲ ବୁଲି ଯିମା। ଇଟା ରଏବାର୍ ଦିନର୍ ବେଲ୍ ବୁଡ଼େ 5 ବଜି ଯାଇଥିଲାନ, ଆଉ ଇଟା ଆମେ ବୁଲି ବାହାରିଛୁଁ। ଆଉ ବହୁତ୍ ଦିନ୍ ହେଲାନ ବୁଲି ନାଇଁ ଯାଇଥି, ତ ବୁଲି ଇଟା ଯାଉଛୁଁ। ବେଶୀ ଦୂର୍କେ ନାଇଁ ଯାଉଁ, ପାସ୍କେ ନ ଯିମୁ। ଇଟା ଗୁଟେ ନୂଆ ବ୍ରିଜ୍ ବନୁଛେ, ତ ହେ ବ୍ରିଜ୍ ନିକେ ଚାଲ ଯିମା ବୁଲି ଆଏମା ବୋଇଲି ମୁଇଁ ଇତାକୁ, ବେଲେ ହଁ ଚାଲ କହେଲେ। ତ ଇଟା ଆମେ ବ୍ରିଜ୍ ନିକେ ଯାଇଛୁଁ ବୁଲି। ଇଟା ଷ୍ଟାର୍ଟିଂର ତାର୍ ବାଟ୍ ଏ, ଯେନ୍ ଆରମ୍ଭନୁ ଦେଖାଲି। ତ ଇଟା ଏନ୍ତା ଏନ୍ତା ଯେ, ମାନେ ଏନ୍ତା ଏସ୍ ଟାଇପ୍ର ହେଇଛେ ଇ ବ୍ରିଜ୍ଟା। ଆଉ ଇ ବ୍ରିଜ୍ର ମଝି ଥି ନା ଆମର୍ ରେଲ୍ ଲାଇନ୍ ଯାଏସି, ତ ହେଥିର୍ ଲାଗି ତାର୍ ଉପର୍ ଆଡୁ ବ୍ରିଜ୍କେ ନେଇ ଯାଇଛେ ଇଟା। ଦେଖୁନ୍, ଆମର୍ ନୂଆ ବ୍ରିଜ୍, ଇଟା ଖେତରାଜପୁରର ନୂଆ ବ୍ରିଜ୍। ସନ୍ଧ୍ୟାର 5 ବଜିଥିଲାନ ବେଲେ ମସ୍ତ ଲୁକ୍ ଆସୁଥିଲା ପୁରା ବ୍ରିଜ୍ ଉପରୁ। ତ ଏମାନଙ୍କୁ କହେଲି କି ମୁଇଁ ଚାଲ ସେଲଫି ଗୁଟେ ଗୁଟେ ହେମା। ତାପରେ ଆମେ ସେଲଫି ଗୁଟେ ହେଲୁ, ତାପରେ ଏଟା ଚାଲଲୁ ଫେର୍ ବ୍ରିଜ୍ରେ। ତାପରେ ବ୍ରିଜ୍ର ଏଟା ମଝି ପଲେଇ ଆଏଲାନ। ଦେଖୁନ୍, ମଝି ଏନ୍ତା ଷ୍ଟାଇଲ୍ର ମାନେ ଅଛି। ସବୁ ବ୍ରିଜ୍ ଥି ଏନ୍ତା ହିଁ ଥିସି, ବାକି ଇଟା ନୂଆ ବନିଛେ ବେଲେ ନା ମସ୍ତ ଲାଗୁଛେ ବ୍ରିଜ୍ଟା। ଆଉ ଏଥର ତ ସମ୍ବଲପୁରରେ ସବୁ ଜାଗାରେ ପୁରା ବ୍ରିଜ୍ ବନେଇ ଦେଲାନ। ଆଉ ଜାଗା ଜାଗା। ତାପରେ ହେନୁ ବ୍ରିଜ୍ର ଇ ସାଇଡ୍ରେ ଦେଖୁନ୍, ଭଲ୍ କରି ନୁହେଁ ବନେ, ଆଉ ବନୁଛେ ବି ଇଟା ଲାଇନ୍ରେ, ଆଉ ଲାଇନ୍ ମାନେ ବି ବିଛଉଛେ, ହେଥିର୍ ଲାଗି ସବୁଆଡ଼େ ଉଠଉଛେ, ଘର୍ ଦୁଆର୍ ପଡ଼ାପୁଡ଼ି ମାନଙ୍କୁ ସବୁଆଡ଼େ ଉଠଉଛେ। ଆମର୍ ଇଟା ବି ଆମେ ଯେନୁ ରହୁଛୁଁ ହେ ଜାଗା ବି ଉଠବା ବୋଲୁଛନ୍। କେଭେ ଉଠବା ବାକି କିଏ ଜାନେ, ବାକି ଉଠବା ବୋଲୁଛନ୍। ତ ହେନୁ ବି ହେ ଲାଇନ୍ ନେବା, ଟ୍ରେନ୍ର ଲାଇନ୍ ନେବା, ହେଥିର୍ ଲାଗି ଇ ଜାଗାରେ ତ ଉଠବା ବୋଲୁଛନ୍। ତ ଦେଖୁଁ କେଭେ ଉଠୁଛେ, ବାକି ଯେତେ ଦିନ୍ ଥିମା ତ ହେତେ ଦିନ୍ ଇନର୍ ଲୁକ୍ଟା ଉଠଉଥାଉଁ କହେଲି। ଆଉ ଚାଲ ଟିକେ ବୁଲି ଆଏମା କହେଲି ମୁଇଁ। ଏନ୍ତା ମାନେ ଇଟା ବନଲା ଦିନୁ ମୁଇଁ ନୁହେଁ ନାଇଁ ଆସିଥି ଇନକେ ବୁଲି। ତ ଇଟା ବନି ସାରିଥିଲାନ। ତ ଆଏଜକାଟା ଆଇଛେ ନା ମତେ ବହୁତ୍ ଖୁସ୍ ଲାଗୁଛେ। ଆଉ ଦୁହି ସାଇଡ୍ ନା ପୁରା ଏନ୍ତା ନଜାରା ମାନେ ଅଛେ ନା, ହେନୁ ଥାଇକରି ଦେଖୁଥା ଲେଖା ଲାଗୁଛେ। ଆଉ ବହୁତ୍ ଲୋକ୍ ମାନେ ଇ ବାଟୁ ସକାଲେ ବି ମାନେ ମର୍ଣ୍ଣିଂ ୱାକ୍ରେ ଆଉଛନ୍ ଆଉ ବେଲ୍ ବୁଡ଼େ ବି ଆଉଛନ୍। ଆଉ ଇ ବ୍ରିଜ୍ଟା ନା ପୁରା ଏସ୍ ଟାଇପ୍ର ଅଛି। ପୁରା ଏନ୍ତା ଏସ୍ ଯେନ୍ତା ଥିସି ଏନ୍ତା ଟାଇପ୍ର ଡିଜାଇନ୍ ହେଇଛେ ଇ ବ୍ରିଜ୍ଟା। ତ ହେଥିର୍ ଲାଗି ସମସ୍ତେ ପୁରା ବୁଲି ଆଉଛନ୍ ଇନକେ। ଆଉ ପୁରା 3 କିଲୋମିଟର୍ ଏ ବ୍ରିଜ୍ଟା। ତ ଆମର୍ ହେ ରେଲ୍ ଲାଇନ୍ ସାଇଡ୍ରେ ନା ରେଲ୍ ଲାଇନ୍ ଉପର୍ ଆଡୁ ବ୍ରିଜ୍ଟା ଯାଇଛେ, ତ ରେଲ୍ ଲାଇନ୍ ଆଡୁ ହେ ଆମର୍ ସେ ଫାଲୁ ଖେତରାଜପୁରର୍ ସେ ଆର ଫାଲଦୁ ଲୋକ୍ ମାନେ ଆନା ଜାନା କରୁଥିଲେ। ଇ ବ୍ରିଜ୍ ଥି ନା ବୁଲି ଆଏବ ନା, ଇ ବ୍ରିଜ୍ ଥି ଚାଲବ ନା, ପୁରା ମସ୍ତ ଲାଗ୍ସି। ଆଉ ନୂଆ ବନିଛେ, ଏଥର ବନିଛେ ବ୍ରିଜ୍ଟା। ଅଧା ଲୋକ୍ ତ ଜାନି ବି ନାଇଁ ବ୍ରିଜ୍ ଏନ୍ତା ବନିଛେ ବୋଲିକରି। ତ ଆଜକା ଆମେ ବୁଲି ଆଇଛୁଁ ଇନକେ ଚାଲତେଲ୍ ଚାଲତେଲ୍, ମସ୍ତ ଲାଗୁଛେ ପୁରା ଏଛିନ୍। ତ ଏଇଟା ବ୍ରିଜ୍ ନୁ ବୁଲି ବୁଲା କରି ଆମେ ପଲେଇ ଆଇଲୁ ଷ୍ଟେସନ୍ ନିକେ। ତ ଏଇଟା ଷ୍ଟେସନ୍‌ର ସାମ୍ନାଟା ଆଏ। ତ ମୁଇଁ ଭାବୁଥିଲି ଯେ ଭିତରେ ବିଲ୍ ଭଲ୍ କରି ଭିଡ଼ିଓ କରମି ବୋଲିକରି, ଲେକିନ୍ ମୋର୍ ମହାଦେବ୍ ନା ଡରାଲେ ବହୁତ୍ କି ନାଇଁ କରନ୍, ଏନ୍ତା ସେନ୍ତା, ଟିକିଟ୍ ଫିକିଟ୍ ଲାଗ୍ବା, କେତେ କାଣା ଲାଗ୍ବା କହେଲେ, ତ ମୁଇଁ ଭିଡ଼ିଓ ଭଲ୍‌ସେ ନାଇଁ କରି। ଇଟା ଗାଡ଼ି ପାର୍କିଂ ଆଏ, ଆଉ ସେଟା ତାର୍ ଗେଟ୍ ଆଏ, କ୍ଷେତ୍ରାଜପୁର ଷ୍ଟେସନ୍‌ର ବାହାରର୍ ଗେଟ୍ ଆଏ। ତ ହେନ୍ତା କହେଲେ ବେଲେ ମୁଇଁ ନାଇଁ କରି। ଆଉ ଇଟା ତାକର୍ ମାନେ ଷ୍ଟେସନ୍‌କେ ଢୁକବାର୍ ସାମ୍ନାଟା ଆଏ। ଆଉ ତାର୍ ମୁହୁଁଟା ଟିକେ ମାନେ ପାଖର୍‌ଟା ଟିକେ କଲି, ଇଟା ପୁରା ରାଉଣ୍ଡ ଯେନୁ ଟିକିଟ୍ ଫିକିଟ୍ କାଟ୍‌ସନ୍, ହେନୁ ଇଟା ଟିକେ କଲି। ଆଉ ଆଗ୍‌କେ ଗଲି, ଅଫିସ୍‌ର ଗାର୍ଡେନ୍ ସାଇଡ୍‌ର ଟିକେ ଖାଲି ଇଟା କଲି, ଆଉ ବେଶୀ ନାଇଁ କରି। ଡରାଲେ ତ ମୁଇଁ କରି ନାଇଁ ପାରଲି ବେଶୀ। ଇନୁ ଲିଫ୍ଟ ଫିଫ୍ଟ ବି ଅଛି। ତାପରେ ହେନୁ ବୁଲି ବୁଲା ଦେଲୁ। ଅଲଗା ଆଡ଼େ ନାଇଁ ଯାଇ ଆଉ ରିଟର୍ନ ପଲେଇ ଆଇଲୁ ଫେର୍ ହେଇ ବ୍ରିଜ୍ ରାସ୍ତା ଆଡ଼ୁ ନ। ଆଉ ଏଛିନ ସନ୍ଧ୍ୟା ଟାଇମ୍‌ରେ ଏନ୍ତା ଦିଶୁଛେ, ସବୁଆଡ଼େ ଲାଇଟ୍ ଗୁଟେ ଗୁଟେ ଲଗେଇ। ତାର୍‌ପରେ ଇଟା ମଣ୍ଡେ ଦିନ ଦୁଇପହରର୍ ଖାନା ଇଟା ବନଉଛେଁ। ଆଜ୍ ସକାଲୁ ମା ଆନିଥିଲେ ସେ ମାଖନ୍ ଫୁଲ୍ ଚାର୍ ପାଞ୍ଚଟା ବାଗିର୍, ତ ହେତାର୍ ପପଚି ବନେଇଦେମି ଆଉ ରାନ୍ଧ୍‌ମି ମୁଇଁ ଗୁଆର୍ ସେମି। ତ ଏଟାକେ ଭଲ୍ କରି ବାଛିଦେମି। ତାପରେ ଇନୁ ମୁଇଁ ବେସନ୍ ନେଇଛେଁ, ହଲ୍‌ଦି ଟିକେ ଦେଇ ଦେଇଛେଁ, ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ, ନୁନ୍ ଟିକେ ଦେଇ ଦେଇଛେଁ। ଆଉ ଏଟାକେ ଭଲ୍ କରି ଗୁଲି ଦେଇଛେଁ, ମାନେ ମିକ୍ସ କରି ଦେଇଛେଁ ସବୁକେ। ମିକ୍ସ ହେଇଗଲା ପରେ ତାପରେ ଫୁଲ୍‌କେ ଏଥି ବୁଥି ବୁଥି କରି ତା ବାଦ୍ ଏନ୍ତା ଛାନିଦେମି। ତାର୍‌ପରେ ତାହାକେ ଉଲ୍ଟି ପୁଲ୍ଟି କରି ତା ସେକିଦେମି, ତା ବାଦ୍ ତେଲ୍ ଦେଇକରି। ତାପରେ ହେଇଗଲା ମୋର୍ ପପଚି ମାଖନ୍‌ର। ତାପରେ ଇଟା ଗୁଆର୍ ସେମିକେ ମୁଇଁ ସିଝେଇ କରି ଇଚଲେଇ ଦେଇଥିଲି ତାର୍ ଛାଲି, ଆଉ କାଟି ଦେଇଥିଲି ଦୁଇ ଦୁଇ ଫାଲ୍ କରି। ତ ଇତାକେ ମୁଇଁ ଏଛିନ୍ ବନାମି। ନୁନ୍ ବି ଏଥି ମୁଇଁ ଦେଇ ଦେଇଥିଲି। ତ ଏଛିନ୍ ନୁନ୍ ନାଇଁ ଦିଆଁ। ତ ପହେଲା କଢ଼େଇ ବସେଇଦେମି। ତାର୍‌ପରେ ଏଥି ମୁଇଁ ଦେଇଦେମି ତେଲ୍ 2 ଚାମୁଚ୍ ବାଗିର୍। ତାର୍‌ପରେ ଏଥି ଦେଇଦେମି, ମୁଇଁ ପାତଲ୍‌ଘଣ୍ଟା କାଟିକି ରଖିଥିଲି, ଗୁଟେ ପାତଲ୍‌ଘଣ୍ଟା ଦେଇଦେମି। ପାତଲ୍‌ଘଣ୍ଟାକେ ଆଘୋ ଲାଲ୍ କରି ଟିକେ ଭାଜିଦେମି। ତାପରେ ପାତଲ୍‌ଘଣ୍ଟା ଭାଜି ହେଇଯିବା କି ମସଲା ଦେଇଦେମି 2-3 ଚାମୁଚ୍ ବାଗିର୍। ତାପରେ ମସଲା ଦେଇକରି ଭଲ୍ କରି ମିକ୍ସ କରିଦେମି। ଆଉ ଭଲ୍ କରି ମିକ୍ସ ହେଇଗଲା ପରେ ଏଥି ଦେଇଦେମି ମୁଇଁ ହଲ୍‌ଦି 1 ଚାମୁଚ୍। ତାପରେ ଦେଇଦେମି ମୁଇଁ ନୁନ୍ 1 ଚାମୁଚ୍। ନୁନ୍ ଯେନ୍ତା ଲାଗ୍‌ବା ହେନ୍ତା ଦେଇଦେମି। ତାପରେ ଭଲ୍ କରି ମିକ୍ସ କରିଦେମି ସବୁକେ। ମସଲାକେ ଏତେ କଷମି ଯେ ତାର୍ ତେଲ୍ ବାହାରବାର୍ ତକ୍, ପୁରା ମସଲାର ତେଲ୍ ବାହାରି ଯିବା କଷି କଷି କରି ପୁରା। ତାର୍‌ପରେ ଏଥି ମୁଇଁ ଦେଇଦେମି ସେ ସିଝେଇକି ରଖିଥିଲି ଯେନ୍ ଗୁଆର୍ ସେମିକେ। ତାପରେ ତାହାକେ ଭଲ୍ କରି ମିକ୍ସ କରିଦେମି ଆଉ ପୁରା ଟିକେ ପାନି ଦେଇଦେମି। ଯେନ୍ତା ମସଲା ଆଉ ଗୁଆର୍ ସେମି ମିକ୍ସ ହେଇଯିବା ଦୁହିଟା, ହେ ହିସାବରେ ଟିକେ ପାଏନ୍ ଦେଇଦେମି ଆଉ ତାହାକେ 5 ମିନିଟ୍ ଫୁଟବାର୍‌କେ ଛାଡ଼ିଦେମି। ତାର୍‌ପରେ ହେଇଗଲା ମୋର୍ ରେଡି ଗୁଆର୍ ସେମି ତରକାରୀ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରିଦେବେ ମୋର୍ ଚ୍ୟାନେଲ୍‌କେ। ତ ଦେଖା ହେମା ନୂଆ ଦିନ୍‌ଥି ଗୁଟେ।